ଚାଲୁନ୍ ଷ୍ଟାର୍ଟ କର୍ମା। ତ ଦେଖୁନ୍, ମୁଇଁ ଗୁଟେ ପାଉ ଚିଙ୍ଗୁଡ଼ି ନେଇଛେଁ, ସେଟା ବାଛିକରି ମୁଇଁ ଆନିଥିଲି ଦୁକାନ୍ନୁ। ଆଉ ଗୁଟେ ପାଉ ସାନ୍ ମାଛ୍ ନେଇଛେଁ, ଆଉ ଅଧା କେଜିଟା ବଡ଼୍ ମାଛ୍ ନେଇଛେଁ, କଟା ହେଇଛେ ସେଟା। ସବୁ ଧୁଇ ଧୁଆ କରି ରଖିଦେଇଛେଁ ଏଇଟା। ଆଉ ଏଇଟା ଦେଖୁନ୍, ନୁନ୍, ହଲ୍ଦି, କାଶ୍ମୀର ଚିଲି, ମିର୍ଚା ପାଉଡ଼ର ଟିକେ, ଜିରା ପାଉଡ଼ର ଟିକେ ପକେଇ ଦେଇଛେଁ। ଆଉ ଟିକେ ମିକ୍ସ କରିଦେବି ଭଲ୍ କରି। ତ ଦେଖୁନ୍, ତାୱା ଗରମ ହେଇଗଲାନ, ଆଉ ଏଥି ଦେଲି ରିଫାଇନ୍ ତେଲ୍ ଫ୍ରାଏ କରବାର୍ ଲାଗି। ଦେଖୁନ୍, ପୁରା ଗରମ ହେଇଗଲାନ। ତ ଏଥି ସାନ୍ ମାଛ୍କେ ପହଲା ମୁଇଁ ଫ୍ରାଏ କରି ନଉଛେଁ। ତ ଦେଖୁନ୍, ଫ୍ରାଏ ହେଇଗଲାନ। ଫିର୍ ମୁଇଁ ପଡ଼ପଡ଼ାନୁ ପୁରା ଫ୍ରାଏ କରିଦେଇଛେ, ବନେ ଟିକେ ଫ୍ରାଏ କରିଦେଇଛେ, ଭଲ୍ ହେବା କହିକରି ଭଜାରେ। ତ ଦେଖୁନ୍, ଏଥିନି ଚିଙ୍ଗୁଡ଼ିକେ ବି ଫ୍ରାଏ କରିନେମା। ଇଟା ଚିଙ୍ଗୁଡ଼ିକେ ବି ଭଲ୍ କରି ଫ୍ରାଏ କରିଦଉଛେ, ଦେଖୁନ୍। ଆଉ ଇଟା ମାଛ୍ ବି ଫ୍ରାଏ କରିଦେଲିନ ମୁଇଁ। ତ ଦେଖୁନ୍, ମାଛ୍, ଚିଙ୍ଗୁଡ଼ି ଝୁରି ସବୁ ଫ୍ରାଏ ହେଇଗଲାନ। ତ ଏଟାକେ ରାନ୍ଧମା ଯାଉ, ମସଲା କର୍ମା। ତ ଦେଖୁନ୍, ମସଲାରେ ମୁଇଁ ନେଇଛେଁ ପିଆଜ୍, ଲେସୁନ୍ ଆଉ ସୁର୍ଷୋ, ଜିରା ଆଉ ମିର୍ଚା ମୁର୍ଚି ମୁଇଁ ନି ପିସାବାର୍, ମିର୍ଚା ପାଉଡର ୟୁଜ୍ କରସି। ଆଉ ଏଇଟା ଦେଖୁନ୍, ପିଆଜ୍ ନେଇଛେଁ, କଟା ପିଆଜ୍, କଞ୍ଚା ମିର୍ଚା, ବରି ଗୁଡ଼ା ଦି, ଆଲୁ ଦୁଇଟା ସିଝାଲାଟା, ପାତଲଘଣ୍ଟା ଗୁଟେ ଦି, ଧନିଆ ପତର୍, ମସଲା ସାମାନ। ଆର୍ ଯେନ୍ ମସଲା ଗ୍ରାଇଣ୍ଡିଙ୍ଗ କରିଥିଲି ତ ପେଷ୍ଟ। ତ ଚାଲ ଷ୍ଟାର୍ଟ କର୍ମା। ଦେଖୁନ୍, ତେଲ୍ ଗରମ ହେଇଗଲାନ ପୁରା। ଆଉ ଏଥି ପକାମା, ସୁର୍ଷୋ ଟିକେ ଫୁଟେଇ ଦଉଛେଁ। ଅପସନ୍ ଆପଣମାନେ ପକେଇ ଦେଇ ପାରିବେ, ମୋର ଅଭ୍ୟାସ ହେଇଛି, ଯେନ୍ଥୁନ୍ ବି ରାନ୍ଧଲେ ମୁଇଁ ଫୁଟେଇ ଦେସି। ତ ସୁର୍ଷୋ ଟିକେ ପକେଇ ଦେଇଛେଁ ଏଠି। ଆଉ ଏଇଟା ଦେଖୁନ୍, ବରିକେ ବି ଭଲ୍ କରି ଫ୍ରାଏ କରିଦଉଛେ। ଆଉ ବରି ଫ୍ରାଏ ହେବା ପରେ କାଢ଼ିଦେଲି। ଆଉ ସେଇ ତେଲଟା ଆଉ ଟିକେ ତେଲ୍ ମିକ୍ସ କରିଦେଲି। ଆଉ ଏଥି ପିଆଜ, ଯେନ୍ ଲେସୁନ୍, ସରି, କଞ୍ଚା ମିର୍ଚା କାଟିଥିଲି, ସେଟାକେ ପକେଇ ଦଉଛେ। ଏଟାକେ ବି 2-3 ମିନିଟ୍ ତକ୍ ଫ୍ରାଏ କରିବି ଭଲ୍ କରି। ତ ଦେଖୁନ୍, ଇଟା ଟିକେ ଟିକେ ଭାଜି ହେଇ ଆସ୍ଲାନ, ଟିକେ ଟିକେ ଲାଲ୍ ହେଇ ଆସ୍ଲାନ। ତ ଏଥି ମସଲା ଦେମା, ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲି ଅଦା, ଲେସୁନ୍, ପିଆଜ, ସୁର୍ଷୋ, ଜିରା ସେଟା। ଏଟାକେ ବି ଭଲ୍ କରି 3-4 ମିନିଟ୍ ତକ୍ କଷିଦେବି ପୁରା। ତାପରେ ଦେଖୁନ୍, ଏଟା ହଲ୍ଦି ପାଉଡର, କାଶ୍ମୀର ଚିଲି, ମିର୍ଚା ପାଉଡର ଟିକେ, ଜିରା ପାଉଡର ଟିକେ ଏଟା, ଆଉ ଗରମ ମସଲା ଟିକେ। ଏଟା ଲଙ୍କା, କାସୁରୀ ମେଥି ପତର୍ ଟିକେ ପକେଇ ଦେଇଛେଁ ଏଟା। ଏଟାକେ ଭଲ୍ କରି ମସଲାକେ ଭାଜିଦେମି। ତାରପରେ ଏଠି ଛୋଟେ ପାତଲ୍ ଘଣ୍ଟା ନେଇଛେଁ ମୁଇଁ, କୁଟି କୁଟି କରି କାଟି ଦେଇଛେଁ ପୁରା। ଆଉ ଏଠି ଦେଖୁନ୍, ନୁନ୍ ଟିକେ ଦେଇଦେଇଛେଁ, ଭଲ୍ କରି ସିଝିଯିବା ଆଗରୁ। ଆଗରୁ ବି ତ ଚିଙ୍ଗୁଡ଼ି ଛାଣଲା ବେଲେ ମୁଇଁ ଯେନ୍ ହଳଦୀ ନୁନ୍ ସାନିଥିଲି, ତ ହାଲକା ସେ ନୁନ୍ ପକାଲି ଏଠି। ଦେଖୁନ୍, ପାତଲ୍ ଘଣ୍ଟା ପୁରା ସିଝିଗଲାନ, ପାଏନ୍ ଟିକେ ମୁଇଁ ପକେଇ ଦେଇଥିଲି ଆଗରୁ, ସିଝିଗଲାନ ଦେଖୁନ୍। ପୁରା ଭଲ୍ କରି କଷି ହେଇଗଲାନ ମସଲା। ତାରପରେ ଦେଖୁନ୍, ଏଟା ଚିଙ୍ଗୁଡ଼ିକେ ଲଗାମା। ଆଉ ଏଇଟା ଆଲୁ ଯେନ୍ ସିଝେଇକି ରଖିଥିଲି, ସେଟାକେ ମୁଇଁ ଟିକେ ଖଣ୍ଡ ଖଣ୍ଡ କରିଦେଇଛେଁ, ସେଟାକେ ଲଗେଇ ଦଉଛେଁ ଦେଖୁନ୍। ଏଟାକେ ବି ଭଲ୍ କରି ମିକ୍ସ କରିଦେବି। ଦେଖୁନ୍, ଟିକେ ଭଲ୍ କରି ଭାଜି ହେଇଗଲାନ, ମାନେ ମସଲା ସାଙ୍ଗେ ଭଲ୍ କରି କଷି ହେଇଗଲାନ, ତ ଏଥି ପାଏନ୍ ଏଡ୍ କରୁଛେଁ ଦେଖୁନ୍। ଟିକେ ଟିକେ ଲୁଟପୁଟିଆ କରିଦେବି ଏଟାକେ। ଆଉ ଇଟା ବରି ଯେନ୍ ଫ୍ରାଏ କରିକି ରଖିଥିଲି, ସେଟା ଲଗାଲି। ତ ଦେଖୁନ୍, ଚିଙ୍ଗୁଡ଼ି ଆଲୁ ବରି ହେଇଗଲାନ। ତ ରେସିପି କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରି କରି କହେବେ। ଆଉ ଦେଖୁନ୍, ଝୁରି ରାନ୍ଧମା ହେଇଛେ ନିକା, ଝୁରି ଲାଗି ନେଇଛେଁ ମୁଇଁ ହେଣ୍ଡୁଆ, ପାତଲ୍ ଘଣ୍ଟା, ବେସର, ଏତେ ବି ଏଇ ମସଲା ସାମାନ ନେଇଛେଁ, ଏକ୍ସଟ୍ରା ହେଣ୍ଡୁଆ ନେଇଛେଁ ଖାଲି। ଏଟା ବି ଦେଖୁନ୍, ତେଲ୍ ଗରମ ହେଇଗଲାନ। ଏଥି ଯୁଡ଼େ ସୋରଷ କୁଟି ଦେଉଛେଁ। ଆଉ ଏଟା ହେଣ୍ଡୁଆ ପାତଲ୍ ଘଣ୍ଟା ଯେନ୍, ସେଟାକେ ଲଗେଇ ଦେଉଛେଁ ଦେଖୁନ୍। ଏଟାକେ ବି ଭଲ୍ କରି ଭାଜିବି ବିଲବାର୍ ତକ୍ ପୁରା। ଦେଖୁନ୍, ଟିକେ ଟିକେ ଭାଜି ହେଇଗଲାନ ହେଣ୍ଡୁଆଟା, ତ ଏଥି ବେସାର ଦେବି। 2-3 ଚାମଚ ଦେଇଛେଁ ଏଟା। ଦେଖୁନ୍, ଟିକେ ଭାଜି ହେଇଗଲାନ ମସଲା ବି। ତ ଏଥି ହଳଦୀ ଟିକେ, ମିର୍ଚା ପାଉଡର ଟିକେ, କାଶ୍ମୀର ଚିଲି ଟିକେ ଦେଉଛେଁ। ଆଉ ଏଥି ତେଲ୍ଟା ନା ଶୁଖି ଯାଇଥିଲା ପୁରା, ତ ମୁଇଁ ତାର ଉପରେ ଟିକେ ତେଲ୍ ଦେଇ ଦେଇଛେଁ ଏଟା। ଭଲ କରି ମସଲାଟା ଭାଜି ହେବା ବୋଲିକରି। ଦେଖୁନ୍, ରେଡି ହେଇଗଲାନ ମସଲା। ତ ଦେଖୁନ୍, ପାଏନ୍ ଟିକେ ଦେଇଥିଲି ମସଲା ସିଝବା ବୋଲି, ଆଉ ଏଇଟା ନୁନ୍ ଟିକେ ଲଗେଇ ଦଉଛେଁ। ହେଇଗଲାନ ପ୍ରାୟ ମସଲା ଭାଜି ପୁରା। ତାରପରେ ଏଥି ଯେନ୍ ଝୁରି ଫ୍ରାଏ କରିଥିଲି ସେଟାକେ ଲଗାମା, ଆଉ ଭଲ୍ କରି କଷମା ଏଟାକେ। ତ ଦେଖୁନ୍, ଝୁରି ଭଜା ବି ରେଡି ହେଇଗଲାନ। ଝୁରି ଭଜା ରେସିପି କେନ୍ତା ଲାଗଲା ଯେ କମେଣ୍ଟ କରି କରି କହେବେ, ସବୁଟା କମେଣ୍ଟ କରି କରି କହେବେ, ମାଛ୍, ଝୁରି, ଚିଙ୍ଗୁଡ଼ି ଯେନ୍ଟା ବି। ତ ଦେଖୁନ୍, ଧନିଆ ପତର୍ ଟିକେ ଏଥି ଭୁରେଇ ଦଉଛେଁ। ତ ଚାଲୁନ୍ ଏଛେଁ ଝୁରି ରାନ୍ଧମା ବଟା। ତ ଦେଖୁନ୍, ଝୁରି ଲାଗି ନେଇଛେଁ ମୁଇଁ କଟା ପିଆଜ୍, ପାତରଘଣ୍ଟା ଗୁଟେ କାଟି ଦେଇଛେଁ କୁରକୁଟି କରି, ବେସର, ମସଲା ସାମାନ, ଧନିଆ ପତର୍ ନେଇଛେଁ। ତ ପାଏନ୍ ଗରମ୍ ହେଇଗଲାନ, ସୁରସୋ ତେଲ୍, ସରି, ରିଫାଇନ୍ ତେଲ୍ ଦେଇଛେଁ ମୁଇଁ। ଆଉ ତେଲ୍ ଗରମ୍ ହେଇଗଲାନ, ତାରପରେ ଏଟା ପିଆଜ୍ ଦେଇ ଦଉଛେଁ, ଦେଖୁନ୍। ଆଉ ପିଆଜ୍‌କେ ବି 3-4 ମିନିଟ୍ ତକ୍ ଫ୍ରାଏ କରବେ, ଟିକେ ଟିକେ ଲାଲ୍ ହେବା ବାଗି। ତ ଦେଖୁନ୍, ପିଆଜ୍ ଟିକେ ଟିକେ ଲାଲ୍ ହେଇ ବସଲାନ। ତ ଏଥି ମସଲା ଦେମା, ମସଲା ବେସର ଯେନ୍ ପିସେଇଥିଲି ସେଟା। ଦେଖୁନ୍, ଟିକେ ଭାଜି ହେଇଗଲା। ତାରପରେ ଏଥି ହଲ୍ଦି ପାଉଡର ଟିକେ ପକେଇ ଦଉଛେଁ। ଆଉ ଏଥି ମସଲା ସାମାନ ଦେମା। ଦେଖୁନ୍, ମିର୍ଚା ପାଉଡର ଟିକେ, କାଶ୍ମୀରୀ ଚିଲି ଟିକେ, ଜିରା ପାଉଡର ଟିକେ ଆଉ ମିଟ୍ ମସଲା ଟିକେ ପକାଲି। ଦେଖୁନ୍, ଭାଜି ହେଇଗଲାନ ମସଲା। ଏଥି ଯେନ୍ ବେସର ଗ୍ରାଇଣ୍ଡିଙ୍ଗ କରିଥିଲି, ସେଟା ପାଏନ୍ ଦେଇ ଦେଇ କରି ଲଗେଇ ଦଉଛେ, ପାଏନ୍ ଟିକେ ଦେଇ ଦଉଛେ। ଦେଖୁନ୍, ପୁରା ଭାଜି ହେଇଗଲାନ ପୁରା। ଏଥି ନୁନ୍ ଟିକେ ପକେଇ ଦଉଛେଁ। ଆଗରୁ ବି ତ ନୁନ୍ ଦେଇଥିଲି ଝୁରିରେ ମୁଇଁ, ତ ଏଥି ଟିକେ ଏନ୍ତା ପକେଇ ଦଉଛେଁ। ଦେଖୁନ୍, ମସଲା ପୁରା କଷି ହେଇଗଲାନ। ତ ପାତଲଘଣ୍ଟା ଏଥି ମୁଇଁ ଦେଇଛେଁ, ଯେନ୍ କାଟିକି ରଖିଥିଲି ସେଟା। ଦେଖୁନ୍, ପୁରା ମସଲା ରେଡି ହେଇଗଲାନ, ପୁରା ଭାଜି ହେଇକରି। ତ ଏଥି ପାଏନ୍ ଟିକେ ଦେଇ ଦଉଛେଁ, ଭଲ କରି ମସଲାଟା ଫୁଟିଯିବା କହିକରି। ତାରପରେ ଝୁରିକେ ଲଗାବି ଏଥି। ଦେଖୁନ୍, ମସଲା ପୁରା ଫୁଟିଗଲାନ। ତ ତାରପରେ ଇଟା ଝୁରିକେ ଦେମା। ଆଉ ଏଇଟାକେ ବି ଝୁରିକେ ଦେବି, 2-3 ମିନିଟ୍ ତକ୍ ହେନ୍ତା ଛାଡ଼ିଦେବି, ମସଲାଟା ତାର ଭିତରେ ପଶବା ପୁରା। ମସଲା ସାଙ୍ଗେ ଟିକେ ଭାଜି ହେବା, ତାର ବାଦ ପାଏନ୍ ଦେବି ଏଥି। ଦେଖୁନ୍, ମସଲା ସବୁ ଦେଇକରି ଭଲ କରି ଏଥିରେ ଉଲଟେଇ ପୁଲଟେଇ ଦଉଛେ। ତ ଦେଖୁନ୍, ତାରପରେ ଏଟା ପାଏନ୍ ଦଉଛେ ମୁଇଁ। ଆଉ ଏଇଟା ଧନିଆ ପତ୍ର ଟିକେ ଦେଇଦେବି। ତ ଦେଖୁନ୍, ଭଲ୍ କରି ଫୁଟିଗଲାନ ଝୁରି ତୁନ୍ ବି। ତ ଝୁରି ବି ରେଡି ହେଇଗଲାନ। ଆଜି ରେସିପି ମାନେ କେନ୍ତା ଲାଗଲେ ଯେ ପ୍ଲିଜ୍ କମେଣ୍ଟ କରି କହେବେ। ଆଉ ଆଜି ରେସିପି ଆଶା କରୁଛେଁ ଭଲ୍ ଲାଗିଥିବା ଆପଣମାନଙ୍କୁ, ଆଉ ବହୁତ ହି ଟେଷ୍ଟି ଲାଗଲା ଏଇଟା। ଆଉ ଆପଣମାନେ ଭଲ୍ ଲାଗଲା ବେଲେ କମେଣ୍ଟ କରି କରି କହେବେ। ମୋର୍ ଚ୍ୟାନେଲ୍ ଯଦି ନୂଆ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ତାକି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ନିକେ ବହୁତ ଜଲ୍ଦି ପହଞ୍ଚିଯିବା ଆଉ ବହୁତ ଜଲ୍ଦି ମୋର୍ ଭିଡ଼ିଓକେ ଦେଖିପାରିବେ। ତ ଆପଣମାନେ କମେଣ୍ଟ କରିବେ, ସପୋର୍ଟ କରିବେ ବେଲେ ତ ମୁଇଁ ଆଗକେ ବଢ଼ି ପାରବି, ଭଲ୍ ଭଲ୍ ଭିଡ଼ିଓ ନେଇକରି ଆସିପାରବି। ମତେ ବି ଇଣ୍ଟରେଷ୍ଟ ଲାଗ୍ବା ଆପଣମାନଙ୍କର ସପୋର୍ଟ ଲାଗି। ତ ପ୍ଲିଜ୍ ମତେ ସପୋର୍ଟ କରୁନ୍, ମୁଇଁ ଭଲ୍ ଭଲ୍ ଭିଡ଼ିଓ ନେଇକରି ଆସିପାରବି ଆପଣଙ୍କର ସପୋର୍ଟ ଲାଗି। ତ ଏତ୍କି ହିଁ ମୁଇଁ ପ୍ରେ କରୁଛେଁ ଆପଣମାନଙ୍କନୁ, ଆପଣମାନେ ମତେ ସପୋର୍ଟ କରବେ, ଏଇଟା ହିଁ ମୁଇଁ ଆଶା କରୁଛେଁ। ତ ସପୋର୍ଟ ହିଁ କରୁନ୍।